ସତ୍ କଥା ଏ, ମା ଭଲିଆ କିଏ ହେବା? 10 ମାସ 10 ଦିନ ତକ୍ ଗର୍ଭେ ଧରି କରି, ଉଦାଥି ଶୁଇ କରି, ସୁଖାଥି କିଏ ଶୁଆବା? ହେଲେ ବାପ୍ ବି କମ୍ ନୁହେଁ ସେ। ମା ଖାଖେ ବହି କରି ଯାତ୍ରା ଦେଖାସି, ନିଜେ ଯେତ୍କି ଦେଖସି, ହେତ୍କି ଦେଖାସି। କିନ୍ତୁ ବାପ୍‌ଟା ଖନେ ବହି କରି ଯେତ୍କି ଦେଖୁଥିସି, ତାର ଅଧିକା ଦେଖାସି। ସେଥିର୍ ଲାଗି ଗୁଟେ ବାପ୍ ମାନକର୍ ଲାଗି ଗୁଟେ ଜୋରଦାର ତାଲି ହଉ। ମତେ ବଏଲେ ତୁମରଟା ଟିକେ ନା ଛାଡ଼ବାର, ଟିକେ କହେବ ବୋଲିକରି ଇହାଦେ ଯେହେତୁ ଆଦେଶଟେ ଦେଇଛନ୍, ମୁଇଁ ଛୋଟିଆଟା ଗୁଟେ କହୁଛେଁ। ଆମେ ତ ଯେନ୍ଟା ଦେଖସୁଁ, ସେଟାକେ ଲେଖସୁଁ ଓ ସେଟା କହେସୁଁ। ଆପଣମାନେ ମୋବାଇଲ ମାଧ୍ୟମରେ ଦେଖିଥିବେ, ଟିଭି ମାଧ୍ୟମରେ ଦେଖିଥିବେ, ବିହା ଭୁଜି କେତେଟେ ଭ୍ୟୁ ଯାଇଛେ, ସେ ଉପରେ ବିହା ଭୁଜିକେ ଟିକେ କହେବ ବଏଲେ, ଯେନ୍ଟା କି ବାପର କଥା ଅଛେ। ଯାଇଥିଲି ଗୁଟେ ବିହାଘର, ମୁଇଁ ହେଇକରି ବଢ଼ା ତରବର, ଲୋକ୍ ଦେଖିନେଲି ପୁରା ଚାଟି ମୁଡ୍, ଘରେ ବାହାରେ ହେଇଛନ୍ ରୁଡ୍ ପୁଡ୍, ମତେ ଲୋକ୍ ଦେଖିଦେଲେ ଭାବି, ଇନକେ ଡକା ହେଇଛେ କା କବି, ସଭେ ଦେଖୁଛନ୍ ମୋର୍ ଢିଲାକେ, ହେଲେ ମୁଇଁ ନୁରୁଥେଁ ପିଲାକେ। ଦେଖିଲି ପିଲା ହଁ, ଅନୁରୋଧ ହେ, ସିଆଡ଼େ ଯେନ୍ ଭିଡ଼ ହଉଛନ୍, ପଜାଡ଼ର ଲୋକ୍ ଦେଖି ନାଇଁ ପାରବାର୍, ଟିକେ ଆଗାଡ଼େ ବସି ନେବେ ବୋଇଲେ ସମସ୍ତେ ପଜାଡ଼େ ଦେଖି ପାରବେ। ଇଟା ଗୁଟେ ଆମର ଆଡ଼ୁ ଅନୁରୋଧ ହେ, ଆଗାଡ଼େ ଯେତ୍କି ଭାଇମାନେ ଅଛନ୍, ଟିକେ ବସି ନଉନ୍, ପଜାଡ଼ୁ ବି ବହୁତ ଲୋକ୍ ଅଛନ୍, ଦେଖି ପାରବେ। ଅନୁରୋଧକେ ଟିକେ ରକ୍ଷା କରବେ, ଟିକେ ବସି ନେବେ। ଦେଖିଲି ପିଲାକେ ସିଂହାସନେ ଅଛେ, କନିଆ ଟୁକେଲେ ସାଙ୍ଗେ। ବୈଶାଖ ମାସର ଗୁମକ୍ତି ଯେ ପୁତାର ବୁଟ ସୁଟ ରଙ୍ଗେ ଢଙ୍ଗେ। ତତାପନା ହେଇ ଲଫାପା ଧରାଲି, ହେଇକରି ଲମଚଟୁ, ମତେ କହିଲେ ଟିକେ ଅଟକୁନ, ଉଠାମା ଗୁଟେ ଫଟୁ। ଫଟୁର ଲାଗି ତାକର ସାଙ୍ଗେ, ଫଟୁର ଲାଗି ତାକର ସାଙ୍ଗେ ହେଲି ଯେନ୍ତା ସାମିଲ, ଦେଖିଲି ଯେ ଗହ ଦଉ ଅତର୍ତି ଦୁହେ ଗନୁଛନ୍ ଆମିଲାମି। କେନ୍ତା ବୋଇଲେ, ଟିଭି ଥି ଆମେ ଯେନ୍ଟା ଦେଖସୁଁ, ସେ କବାରଟା କରସୁଁ। ହିମାଲୟ ନିକେ ଯାଇକରି ମିଲ୍ ଫ୍ୟାକ୍ଟ୍ରି ପୁଅ ଝି ମାନେ ସେନୁ ବିହା କରୁଛନ୍, ଥଣ୍ଡା ଜାଗା ଏ, କୋଟ ପିନ୍ଧୁଛନ୍, ବୁଟ ପିନ୍ଧୁଛନ୍। ଇ ଲୋକ୍ କାଣା କରବ? କୁଣାଖେରୀ ମଝା ଗାଁ କୁଲିର ମଲ୍ଲୀ ଥି ପେଣ୍ଡାଲଟେ ଗାଡ଼ି ନେଇକରି ପିଲା ଭୁଆ ସାଙ୍ଗକୁ ବସେଇ ନେବ, ଆଉ ସେ ପିଲାଟା କୋଟ ପିନ୍ଧିଥିବା, ଆଉ ଟୁକେଲଟା ପିନ୍ଧିଥିବା ଲେହେଙ୍ଗା, ସେଟା ପରେ କେତନି କେତେ ମହଙ୍ଗା। ଗୁଟେ ଦିନ ପିନ୍ଧସନ୍। ଆଉ ଅଞ୍ଚଲ ଜାକିର ସେ ଲାଲଟିନର କାଚ ତ ସବୁ ଛତି ଲଟକି ଥିସି। ସେଟାକେ ଇ ଲୋକ୍ କାଣା କରବ, ପିନ୍ଧେଇ ନେବ, ଅତର ଟିକେ ମାରି ନେଇକରି ବସେଇ ନେଇଥିବ ଯେ, ଏନ୍ତା ନିକେ ପଙ୍ଖାଟେ ଦେଇ ନେଇଥିବ, ପିଲା ଭୁଆ ସେନକୁ ପାଏବା ବୋଲି। ଯେ ଭୁଜି ଖେଇକରି ଆଲା କି ଲଫାଫା ଧରାଲା କି ପଙ୍ଖାକେ ଦେଛେ କି ନେଇ। ଆଉ ପବନ ଯିବା ପିଲା ଭୁଆ ସେନକର ନିକେ, ନାଇଁ ଗଲେ ସେ ଅତର ଆଉ ଗହତ ଦୁଇଟା ମିଶି ଗଲା ବେଲକେ କମ୍ ଗନବେ ଆଜ୍ଞା। ଭାବଲି ଇଟା ଭୁଜି ଥି ରନ୍ଧା ବିଗଡ଼େଇ ନେଲା କେନ୍ ଲେଥା। ଲେଥା ଯଦି ବିଗଡ଼ି ଗଲା ଭାଇ, ସରିଗଲା ସବୁ କଥା। ବନେ କରି ନାଗଡିଆଲି ଗନୁଛନ୍ ଟୁକେଲେ ପିଲା, ତତାପନା ମୁଇଁ ଉତରି ଆଲି ଗନବା ବୋଲି ମୋର୍ ଢିଲା। ଆଗକେ ଗଲି ଭୁଜି ନିକେ, ଦେଖିଲି ଟୁକେଲେ ପିଲା ଚନା, ଚାଉମିନ, ଗୁପଚୁପ ନୁ ପୁତାର ହଉଛନ୍ ଠେଲା ପେଲା। ଭାବଲି ଇଟା ଗରିବ ଥିବେ, ନାଇଁ ପାଉଥିବେ ଖାନା। ଗୁଟେ ହେଲେ ଚାଖମୁ ବୋଲି ସୁଶାନ୍ତ ଆଜ୍ଞା, ଭିଡ଼େ ଗଉଛନ୍ ଖାନା। ଫେର୍ ଆଗକେ ଗଲି ଭୁଜି ନିକେ, ଦେଖିଲି ଲେଞ୍ଚବା ଚୁବି ଦାଢ଼ି। ଭାବଲି ଇଟା ବଡ଼ ଲୋକ୍ ଇନୁ ଖେଲୁଛନ୍ କେ ରେଲଗାଡ଼ି। ଛୁକ୍ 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 କରି କରି ମୁଇଁ ଦୌଡ଼ି ଗଲି ଯେନ୍ତା। ଭାଗେ ଭାବଲେ ବେଡ଼ାଟେ ଇଟା କରୁଛେ ଇନୁ କେନ୍ତା। ସାଙ୍ଗଟେ ମୋର୍ କହିଲେ, ହୋ ଭାଇ, ଇ ମାଇକ୍ରୋଫୋନ ମତେ ବାନୁଛେ କେ ଆଜ୍ଞା, ମଝି ଟିକେ ସଟକୁଛେ ଯେ। ସାଙ୍ଗଟେ ମୋର୍ ଦୌଡ଼ି ଆଇଲେ, କହିଲେ, ହୋ ଭାଇ, ଲାଇନ ଧରି କରି ଖାଏମା ଆସ ହୋ, ଯଦି ଏଇଛ ଭୁଜି ଖାଇ। ଭୁଜିର ବାବଦେ ବୁଝାଲେ ଯେନ୍ତା, ଜାନଲି ସେଟା ବଫେ, ଥାଲିଟେ ଧରି ମାଗି ବସଲି, ଯେନ୍ଟା ମାଗବ ଗଫେ। ଏଡ଼କିଟେ ଡୁଆ ଧରିଛନ୍, ଟିକେ ଟିକେ ଠଠଉଛନ୍, କେତେବେଲେ ଆମର ଜଲହସ୍ତି ମିତାଲ ପେଟ ପୁରବା ଆଜ୍ଞା। ଓ କେତେ ଥର ହେଲା ମାଗି ଯିବ, ଲେକରି ଝେକରି ଟନା ହେଇଛେ, ଗହଦୁଛେ ଘମ ଘମ, ଖରା ବର୍ଷା ଛେକବାର ଲାଗି ନେନ ସେ ତାର ଦମ। ଆଗୋ ସୋର କରୁନ୍, ଜାମଡୁଆ ମରା ହଉଥିଲା, ଖରସି ଖତ ଘଷା ହଉଥିଲା, କଞ୍ଚା ଦନା, କଞ୍ଚା ଖଲି ଥି ଭାତ ଦାଇଲ ଦିରା ଯେନ୍ ଦଉଥିଲେ, ମଗ ମଗେଇ ନେଉଥିଲା। ସେଟା ଇହାଦେ କାହିଁ ପାଏଲ? ସେଟା ଇହାଦେ କାହିଁ ପାଏଲ? ଏନ୍ତା ମରକଡିଟେ ଜଲୁଥିବା, ତଲେ ଷ୍ଟଲ ଲାଗିଥିବା, ଡାଲଟେ ଉଲେଇ ନେଇଥିବେ ଯେ ଅଞ୍ଚଲ ଜାକିର ଗୁଣ୍ଡିଆ ପୁଅ ଗୁଡ଼ି ଉଡ଼ି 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 ଆସି ଆସି ସେ ଡାଲେ ବସୁଥିବେ ଓ ଭାତେ, ତୁନେ, ଦାଲି, ମାଂସ ଥି ପଡୁଥିବେ ଯେ ସେଟା ଘାଣ୍ଟି ଘାଣ୍ଟି, ଘାଣ୍ଟି ଘାଣ୍ଟି ଏକଦମ ଡୁଆ ଥି ତାହାର ଚାମଚ ମାନକେ ଦେଇ ନଉଥିବେ ଯେ ଇଟା ଜିରା ପରଝା ହେଇଛେ କା ବୋଲି ଲୋକ୍ କେଚ୍ କେଚ୍ ଚାବି ନଉଥିବ। ଆଲ ମାଲ ଯଦି କାହାରନୁ ଅଫା ଗୁଟେ ପଡିଗଲା, ଆଲ ମାଲ ଯଦି ଅଫାଟେ ପଡିଗଲା, ଇଟା ଅଦା ପିସ୍ଟେ ପଡିଛେ କା ବୋଲି ଏନ୍ତା ବତରେ ସେଟାକେ ସୁକୁଥିବ ଯେ କହେଲେ ନାଇଁ ସରେ। ଇହାଦେର ଭୁଜି। କବିତାର ଧ୍ୟାନ ଦେବେ, ଇଟା ଦୁଇ ପଦ, ଲାଷ୍ଟ ପଦ ଏ। ବାପ କାଣା ହେ ଯେ ଇନୁ ଦିଆ ହେଇଛେ। ଆସି ଆସି କରି ଲାଇନ ଧରି କରି ଫେର ଧଇଲି ଖଲି। ବାବୁ ଝନେ ତ ଗୁର୍ରେଇ କରି ମତେ ଗୁର୍ଦୁ ଦେଲେ ଗାଲି। ଇ ଗଁଲିଆ ମାନକୁ କାଢ ଦେଲେ ଆମେ ଟାଉନିଏ ଯିମୁ ଫସି। ଖଲି ଗନ୍ତି ଠିକାଦାର ପରେ ନଉଛେ 380। 380 ଯଦି ଖଲି ଗନ୍ତି ନଉଛେ, ମୁଇଁ ଖଲିଟେ ଥୁଇ ନେଲି, ଫେରି ଖଲିଟେ ଧରମି, କମ୍ ଗାଲି ଦେବେ। ବାବୁକେ କହେଲି, ମୋର୍ ଲାଗି ନୁହେଁ, ବୁଢ଼ାଟେ ଯିବେ ମରି। 3 ଦିନୁ ବୁଢ଼ା ନୁହେଁ ଖାଁ, ତାକର ଦିହିଟା ଯାଉଛେ ଥରି। ବାବୁଟା କହେଲେ, ଭିଖାରୀ ଲାଗି ଇଠାନୁ ନେଇ ନିଅ, ହେ ଥାଲି ମାନକେ ଛାଡ଼ି ଯାଇଛନ୍, ହେଟା ବେଟି କରି ଦିଅ। ବାବୁକେ କହେଲି, ବୁଦ୍ଧିଟା ତୁମର ହେଇଗଲା କେ ବଙ୍କା। ବାବୁକେ କହେଲି, ବୁଦ୍ଧିଟା ତୁମର ହେଇଗଲା କେ ବଙ୍କା। ଇଠାନୁ ନେମି, ବୁଢ଼ାକେ ଦେମି, ଦେମି 400 ଟଙ୍କା। ନେଇକରି ମୁଇଁ ଖୁଆଲି ଯେନ୍ତା, ବୁଢ଼ାଟା ପାଏଲେ ସରମ, କହେଲେ, ବାବୁରେ ଜୀବନ ରଖଲୁ, ବନେଇ କଲୁ ରେ ଧରମ। ବୁଢ଼ାକେ କହେଲି, ବୋବା ହୋ ତୁମର ନାଇଁ ନ ଭେଲ ଯେ କିଏ? ବୁଢ଼ାକେ କହେଲି, ବୋବା ହୋ ତୁମର ନାଇଁ ନ ଭେଲ ଯେ କିଏ? ବୁଢ଼ାଟା କହେଲେ, ବୁଢ଼ୀ ମରିଗଲା, ଠିକ୍ ଥିଲୁ ବୋବା ଦୁହେ। ପୁଅ ଦୁହିଟା ବଢ଼ାଲି, ପଢ଼ାଲି, ମୁନୁଷ କଲି, ପାସରି ନେଲେ ମୋର୍ ଗାଁକେ। କବିତାର ସାରାଂଶ ଯଦି ଠିକ୍ ଥିବା, ଭାଇମାନଙ୍କର ତାଲି ଓ ମା ମାନଙ୍କର ହୁଲୁହୁଲି ପଛେ ହେବା ଇହାଦେର। ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି, ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି। ଧିକ୍ ଯଉ ମୋର୍ ଛାତି, ମାଗି ଖାଇକରି ମୁଇଁ ଦିନଟା କାଟୁଛେ ବୋବା, କୁଟୁମ କରିଛେ ନାକେ। ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି। ଧିକ୍ ଯଉ ମୋର୍ ଛାତି, ଯାହାର ଭୁଜି ଖୁଆଲୁ ରେ ଧନ, ହେଟା ଏ ମୋର୍ ନାତି, ହେଟା ଏ ମୋର୍ ନାତି, ହେଟା ଏ ମୋର୍ ନାତି, ହେଟା ଏ ମୋର୍ ନାତି। ତ ବାପଟା ହେଡ଼କି ମହାନେ ଇହାଦେ ଆମେ ବୁଝି ନାଇଁ ପାରବା।